ଜୁହାର, ଜୟ ମା ସମଲେଇ। ତ ୱେଲକମ୍ କରୁଛେଁ ଆଜକା ମୋର୍ ଆର୍ ଗୁଟେ ନୂଆ ରେସିପିକେ। ତ କାଣା ଏ ତ ଜାନି ପାରୁଥିବ, ଦେଖ, ଆଚାର୍ ବନାମି, ଖଟା ଆଚାର୍। ଟାକ୍ ବୁଢ଼ା ହେଇଗଲାନ, କାଟି ନି ହଉଥାଇ ଚକୁରେ, ତ ବାପା ଏଇଟା ସେ ମାଂସ କଟା କରୁରି ଧରିକିନା କାଟି ଦେଉଛନ୍ ଗଜରେ, ଶିକାର କାଟଲେ ଲେଖାନ୍। ତାରପରେ ଏଇଟା କାଟିଦେଲେ ଯେନ୍ତା ଧୋଇକରି ବାଲ୍ଟିରେ ରଖିଦେସି ଯେ ବାଲ୍ଟିରେ ଜହଟେ ହେଇଯାଏସି। ତାରପରେ ଗଞ୍ଜ ଗୁଟେରେ ରଖିଦେସି। ଆର୍ ହଲ୍ଦି ନୁନ୍ ଦେଇକରି ଏଇଟାକେ ମା'କେ ଉଞ୍ଝେଇ କରସି। ଦେଖ, ଧାନ୍ ପୁରା ଯେନ୍ତା ଉଞ୍ଝିସନ୍, ଭଲସେ ଉଞ୍ଝି ଉଞ୍ଝା ଦେଲା ପରେ ଇନେ ଥାଲି ଗୁଟେ ଢାପିକରି ଏଇଟାକେ ଘଣ୍ଟେରୁ 2 ଘଣ୍ଟା ତକ୍ ଏନ୍ତା ଢାପିକରି ରଖିଦେସି। ତମେ ରାତ ଭର୍ ରଖଲେ ବି ଚଲବା। ତାରପରେ ଦେଖ, ଏଇଟା କାଢ଼ିଦେସି, ପାଏନ୍ କେତେ ହେଇଯାଇଛେ ଦେଖଲ ତ। ଗୁଟେ ସଫା ବସ୍ତା ଗୁଟେରେ ଏଇଟା କାଢ଼ିକରି ଶୁଖେଇ ଦେସି, ଆର୍ କୁଲର୍ ଚଲେଇ ଦେସି। ଏଇଟା ଖରାରେ ନି ଦେବାର୍, ଘରେ ଏକା ଶୁଖିଛେ। ତାପରେ ମସଲା ଦେଖ, ମେଥି, ପାନମୁହୁରି, ସୁରସୋ, ଧଲା ସୁରସୋ, ଗୋଟମରିଚ ଆଉ କଲା ଜିରା ନେଇଛେ। ଇଟାକେ ଶୁଖା ମିର୍ଚା ବି ନେଇକରି ଇଟାକେ କଢ଼େଇ ଗରମ ହେଲା ପରେ ଟିକେ ତତେଇ ଦେଇକରି, ବେଶୀ ବି ନି ଭାଜବେ, ପୁଡ଼ା ପୁଡ଼ା ଲାଗ୍ବା। ତାପରେ ଏଇଟା ଟିକେ ଥଣ୍ଡା ହେଲା ପରେ ଗ୍ରାଇଣ୍ଡିଙ୍ଗ କରିଦେସି ଖଦଖଦଡ଼ିଆ କରି। ଦେଖ, ବେଶୀ ପ୍ଲେନ୍ ନି କରବେ, ପ୍ଲେନ୍ ହେଇଗଲେ ଆଚାର୍ ଭଲ୍ ନି ହୁଏ। ତାରପରେ ଏଇଟା ସୁରସୋ ତେଲ୍ ଗରମ କରିଛେଁ ପୁରା। ଏଇଟା ଅଧା ଲିଟର ତ ଆଗରୁ ଇନେ ଦେଇଦେମି ଆଚାର୍ ଦେଲା ବେଲକେ, ଆଉ ଅଧା ଲିଟର ପଛେ ଦେମି ଦେଖ। ତ ସେ ଆମ୍‌କେ ଏଇଟା ଗୁଟେ ଡେକ୍ଚିରେ ସବୁ ରଖିକରି ମସଲାକେ ଦେଇଦେସି ପିସଲାଟା। ତାପରେ ନୁନ୍, ମିର୍ଚା ଗୁଣ୍ଡ, କାଶ୍ମୀରୀ ମିର୍ଚା ଗୁଣ୍ଡ, ହଲ୍ଦି ଆଉ ଜିରା ଧନିଆ ପାଉଡର ବି ଦେଇକରି ଏଟାକେ ଭଲସେ ଶୁଖାଟାକେ ମିକ୍ସ କରିଦେସି। ମିକ୍ସ ହେଲା ପରେ ଭିନେଗାର ଏଇଟା 2 ଗିନା ବେଲେ 2 କପ୍ ହେବା ଦେଇଦେସି। ଭିନେଗାର ନି ଦେଲେ ଆଚାର୍ ଖରାପ ହେଇଯିବା, ଖଟା ଆଚାର୍। ତ ଦେଇଦେସି ଆଉ ଏଟାକେ ଭଲସେ ଘାଣ୍ଟି ଘୁଣ୍ଟା ଦେଲା ପରେ ସେ ତେଲ୍‌କେ ଗରମ କଲାଟାକେ ଟିକେ ଥଣ୍ଡା ହେଲା ପରେ ଦେଇଦେସି ଆଉ ଭଲସେ ଘାଣ୍ଟି ଦେସି। ତାରପରେ ଏଇଟାକେ ଗୁଟେ ଡବାନେ ଏଇଟାକେ ଭରି ଦେସି ଆଉ ସେ ତେଲ୍ ଯେନ୍ ଅଧା ରଖିଥିସି, ସେ ତେଲ୍‌କେ ବି ଦେଇଦେସି। ତାପରେ ଏଟାକେ କଭର୍ କରିଦେସି ଆରୁ ଭଲସେ ଯେନ୍ତା ଏୟାର କଣ୍ଟେଣ୍ଟ ଯାର୍, ହାୱା ଗଲେ ଖରାପ ହେଇଯିବା। ତାରପରେ ଏଇଟାକେ ରଖିଦେସି। ଦେଖ, ରେଡ଼ି ହେଇଗଲା ଆମର୍ ଖଟା ଆଚାର୍।